ବିଷୟରେ ଜୁହାର। ଆଜି ଆସିଛୁ ଆମେ ଏଇଟା ଗୁଡ଼ଚଣ୍ଡିଆ ମ୍ୟାରେଜ୍ ପ୍ରୋଗ୍ରାମ୍ ଆସିଛୁ। ଆର୍ ବାକି ତ ପୂଜା ପାତି କଲୁ, ଟିକେ ବଜାବୁଜି କଲୁ। ଆଉ ଏଇଟା ତ ପୂଜା ତ ଦେଖେଇ ନାଇଁ ପାରି, ହେଥିର୍ଲାଗି ଦିଦି ସରି କହୁଛେଁ। ଦେଖେଇ ତ ନାଇଁ ପାରି ନା। ତ ବାସି ଖାଇବାର ଅଛି, ବାସି ଖାଇବାର ଲାଗି ଡାକୁଛନ୍ ଭୋର୍ ଘରେ। ତ ଦେଖୁନ୍, ଚାଲ ଯିମା ସେ ପାଖେ। ଦେଖମା ବାସି ଖାଇବାଟା, ପିଲାମାନେ ସବୁ ବସିଛନ୍। ସବୁ ଥାକି ଯାଇଛନ୍ ନା। ହଁ। ଝାଲ ମାନେ ବି ବାହାରି ଯାଇଛେ ଖରାକେ। ହଁ। ଏବେ ଟିକେ ବାସି ଖାଇବାକେ ଯିମୁ। ବାସି ଖାଇଲେ ଖରା ଦିନେ ଟିକେ ପେଟ୍ ଟିକେ ଥଣ୍ଡା ରହିବା। ତ ଚାଲ ଯିମା। ତ ଏଇଟା ହେଲା ଆମର୍ ଗାଡ଼ି ଏ। ଦେଖୁଛ କେନ୍ତା ଗଲିରେ ଲାଗିଛେ ପୁରା। ନିରନ୍ ଚାଲ ଯା ଦେଖୁଛନ୍। ସବୁ ବସିଛନ୍ ପିଲାମାନେ ସିଆଡ଼େ। ଯୋ ଖାଇବ ଯୋ, ଆମର ନାଇଁ ହୋଇଯାଏ। ତ ଦେଖୁଛ ସେଟା ସବୁ ବସିଛନ୍ ପିଲାମାନେ ଏଟା। ଦେଖ ଷ୍ଟାଣ୍ଡ କେନ୍ତା ଲାଗିଛେ ଖାଲି। ଭଲ୍ ଲାଗୁଛେ, ଡିଜାଇନ ଭଲ୍ ଅଛେ। ହେ ଦେଖ, ଦେବରାଜ ଦା, ଠିକ୍ ଅଛେ? ବଢ଼ିଆ ଅଛି। ଏକ ନମ୍ବର ଦିଶୁଛି। ହଁ। ତ ଚାଲ ଯାଉଛେ, ପିଲାମାନେ ସବୁ ବସିଛନ୍ ଭିତରେ। ଦେଖୁଛ ଖୋଲା ମେଲା ଚାରିଆଡ଼େ ପୁରା ପବନ ଲାଗୁଛେ ମସ୍ତ, ପୁରା ଶୋଇଦେଲେ ଯେନ୍ତା ନିନ୍ଦ ମାରି ଯିବା ଯେ ନାଇଁ କହନା। ତ ସବୁ ବସିଛନ୍ ଏଟା। ପୁରା ବାସି ମିଲବା ଯେ ମୁଡ୍ ମୁଡା କାମ ନି ଦେବା ନା। ପାଉଚ୍ ପୂଜା ଟିକେ ଆନି। କୁରକୁରେ ଯୋଉଛେ। ଆରେ ଏଟା କାଲିଆ ଦେଲେ ଖେସି, ନି ଦେଲେ ନି ଖେ। ହେନ୍ତା କେଁ? ହଁ। କାଁ ମନ ଦୁଃଖ କରିଛେ, ନାଇଁ ମିଲବାର୍ କେ ଥିପା ଥିପି ଟିକେ। ହଁ, ମିଲବା, ମିଲବା। ହଁ, ହଁ। ଅର୍ଡର କରିଦେମା ଯେ। ଏଟା ବାସି ଷ୍ଟାର୍ଟ କରି ଦେଖ, ବାସି ସାଙ୍ଗେ ମିର୍ଚା, ଆଉ ଭଜା, ଖଟା। ଇଆଡ଼େ ଦେଖ। ଦେଖ, ସବୁ ଏଇଟା ବାସି ଖାଉଛନ୍ ଏଇଟା। କାହିଁକିନା ପ୍ରୋଗ୍ରାମ ଜୋରସୋର ହେବାର ଅଛି। ଖାଇବା ଟାଇମ୍ ବି ହେବା, ଖାଇବାକେ ନାଇଁ ମିଲେ। ତ ଦେଖୁଛ ସବୁ ଏଇଟା ବାସି। ଲୁନ୍ ଟିକେ କହିଦିଅ। ଷ୍ଟାର୍ଟ କଲେ ନା ବାକିଟା। ଷ୍ଟାର୍ଟ କରୁଛେ ନା? ହଁ, ଚାଲ ଷ୍ଟାର୍ଟ କର, ମୁଇଁ ବି ଷ୍ଟାର୍ଟ କରମି। ଦୁଇ ଲୋକ ଖାପେଇ ଦିଅ। ହଁ, କେନ୍ତା କେନ୍ତାଟା ମିଲିଛେ ଖାଲି। ହଁ, ଦେଖୁଛ, ସାବନ କେନ୍ତା ତେତଲ ସାଙ୍ଗେ ପୁରା ନୁନ୍, ମିର୍ଚା, ଚଟନି, ସବୁ ପୁରା, ସବୁ ଲୋକ୍ ଏଟା। ଏକ ନମ୍ବର ଖାନା। କାନା, କେନ୍ତା ଲାଗୁଛେ ବାବୁ? ଭଲ୍ ଲାଗୁଛେ, କେନ୍ତା ଲାଗ୍ବା? ଭଲ୍ ଲାଗୁଛେ ତ? ଏକ ନମ୍ବର। ଏକ ନମ୍ବର। A1 ଖାନା ଦେଇଛନ୍ ଆମକୁ। ହଁ, ଭଲ୍ ଅଛେ। ଯେତେ ଗାଁ ବୁଲଲୁ, ଇ ଖାନା ନାଇଁ ଭୁଲି ହୁଏ। ହଁ। ବେଶୀ ବେଶୀ। ଠିକ୍, ଠିକ୍। ମକେ ବହୁତ ଖୁସି ଲାଗୁଛେ ଯେ ବାସି ଖାଇବାକେ ମିଲଲା। ଏନ୍ତା ଏକା ହେବା କଥା। ଆଉ ଯେନ୍ ଗାଁ ଗଲେ ବି ବାସି ମିଲବା କଥା ହେ। ବାସି ମିଲଲେ ଖରା ଦିନେ ଭଲ୍ ଲାଗେ। ପେଟ୍ ଲାଗି ଏତେ ଭଲ୍ ଯେ ନାଇଁ କହନା। ତ ଆଇଛନ୍, ପାଏନ୍ ନେଇ ଆସିଛୁ। ଏଟା ଯାଇଛନ୍ ସିଆଡ଼େ ପାଏନ୍ ନେଇ। ପିଲାମାନେ ସବୁ ବସିଛନ୍ ଏଟା ଗୁଟି ଗଛ ତଲେ। ତ ଦେଖ, ଖରା ନେ ପୁରା ଚେହେରା ମାନେ କେନ୍ତା ଡାଉନ୍ ହେଇଗଲା। ତ ଇଆଡ଼େ ଦେଖ। ଦେଖି ପାରୁଥିବ, ଚେହେରା ପୁରା ଦାଗ ଫାଗ ସବୁ ଜଣା ପଡୁଛେ। ଏଟା ତ ଅଛନ୍, ସବୁ ଅଛନ୍। ଆମର ସବୁ ଏଇଟା ଆମର ଢୁଲିଆ ଲାଲ। ଆଉ ଆମର ନାନୀ ମୋର ସ୍କୁଲ ଛୁଟି ହେଇଗଲା, ଏଇଟା ଖାଇ ଯାଉଛନ୍, ସାଇକେଲ ନେ ଯାଉଛନ୍ କେତେଟା ନାନୀ। ତ ଯାଇଛନ୍ ପାଏନ୍ ଆନି। ଆରେ ଦେଖାମା ତା ଝଲକ ଟିକେ। ଏଟା ଦେଖୁଛ, ସବୁ ବସିଛନ୍ ଏଟା। ଆର୍ ଦେଖ, ସେ ଯେନ୍ ଲାଷ୍ଟ ପିଲା ପୁରା ଏଟା ଆମର ଲିଡ଼ିଂ ପ୍ଲେୟାର, କାଁ ନା, ଚନ୍ଦନ କା? ହଁ, ତ ଖୁବ୍ ଭଲ୍ ବଜାସନ୍। କେନୁ ଆଇଛ? କେନୁ ଆଇଛ? ଜେପାଟନାରୁ। ତ ଜେପାଟନାର ନାମ ରୋଶନ କରେ ଲାଗୁଛେ। ଖାଲି ମାର୍ ଲାଗ୍ସି ନା ଖାଲି। ହଁ। ବୋଲେ ନିଶାନ ନେ ବେଶୀ ମାର୍ ଲାଗ୍ସି ନାଇଁ କାଁ? ତ ଚାଲ ଦେଖାମା ପାଣି ଆନବାଟା।